Friends, good morning. ଜୟ ମା ସମଲେଇ। ସୋ ଫ୍ରେଣ୍ଡସ୍, ଇ ଭିଡ଼ିଓଟା ମାନେ ଲେଟ୍ରେ ମୁଇଁ ଇଟା ଅପଲୋଡ଼ କରୁଛେଁ, କାଣା କି ଭିଡ଼ିଓ ହଉଛେ 8 ତାରିଖ ଦିନରଟା, ଆଉ ଇଟା ହଉଛେ ସକାଲର ଟାଇମ୍, ଆଉ ଯେନ୍ଟାକି ଆମର୍ ଛାତ ଉପରୁ ଏନ୍ତା ଦିଶସି। ତ ଦେଖୁନ୍, ଆଉ ମୁଇଁ ଭିଡ଼ିଓଟା ଆକ୍ଚୁଆଲି କାଣା କି ଏଡ଼ିଟିଂ କରବାଟା ତ ବହୁତ ଟିକେ ଟାଇମ୍ ଲାଗ୍ସି ନା, ବେଲେ ସେଥିର୍ଲାଗି ଆଉ ଭିଡ଼ିଓ ଦେଇ ନା ପାରୁଥାଇ। ଆପଣମାନଙ୍କୁ ତ କହିଛେଁ, ମୋର୍ ମାନେ ଇଟା ବହୁତ କାମ୍ ହଉଛେ ଟିକେ, ମାନେ କଲିଂ କରୁଛେଁ, ତ ସେଥିର୍ଲାଗି ଭିଡ଼ିଓ ମାନେ ଆରି ଏଡ଼ିଟିଂ କରି କରି ଛାଡ଼ି ନା ହେବାର୍। ତ ଦେଖୁନ୍, ଇଟା ହଉଛେ ଆମର୍ ଗାଁର ଭିଡ଼ିଓ ଟିକେ। ଆଉ ଇଟା ସକାଲର ଟାଇମ୍, ଆମେ ଗାଧେଇ ଗୁଧା କରି ଇଟା ମୋର୍ ମା ଇନୁ ପୂଜା କରି ସାରଲାନ। ତ ଦେଖୁନ୍, ଇନୁ ହଉଛେ ମୋର୍ ମା ଇଟା ପିଠା ଛାନୁଛେ। ଆଉ ଆପଣମାନେ କମେଣ୍ଟ କରି କରି ବତାବେ, ଇ ପିଠାକେ ଆପଣଙ୍କର ଆଡ଼େ କାଣା କହେସନ୍ ଯେ। ଆମର୍ ଇନୁ କଳାହାଣ୍ଡିନୁ ତ କୁହାଯାଏସି ରୁଖା ପିଠା ବୋଲିକରି। ତ ମୋର୍ ମା ଏଟା ପୂଜା ପାଠ ସାରିକରି ଏଟା ପିଠା ମାନେ ବନେଇ ଦେଲାନ। ଆଉ ଆପଣମାନକେ ଭଲ୍ ଲାଗ୍ସି କି ନାଇଁ, ଟିକେ ବତାବେ। ତ ଇଟା ହଉଛେ ଆମର୍ ଘର୍ ସାମ୍ନାରେ କିଛି ପ୍ରକାର ମାନେ କଲସ୍ ବସା ହେଇଛେ। ଆଉ ଇଟା ହଉଛେ ମାନେ ଆଜିକାର ଛତର୍ ଯାତ୍ରା, ଯେନ୍ଟାକି ମା ମଙ୍ଗଳାଙ୍କର ହେସି। ତ ଇନୁ ହଉଛେ ପ୍ରକାର କିଛି ହେନ୍ତା ହେସି। ତ ଆପଣମାନେ ଯେମାନେ ଦେଖିଛନ୍ ତ ଜାଣି ପାରୁଥିବେ। ଆଉ ଆଜିକା ଯେନ୍ ଭଏସ୍ ଓଭର୍ କରୁଛେଁ, ଆଜିକା 11 ତାରିଖ। ଆଉ ଆଜି ହଉଛେ ମା ମାଣିକେଶ୍ୱରୀଙ୍କର ଛତର୍ ଯାତ୍ରା, ଯେନ୍ଟାକି ଭବାନୀପାଟଣାରେ ହେସି। ଆଉ ଆପଣମାନେ ମାନେ ପ୍ରାୟ ଲୋକ୍ ଜାଣିଥିବେ, ଯେନ୍ଟାକି ଦେଖି ବି ଥିବେ। ଆଉ ଆପଣମାନେ ଆଜି କିଏ କିଏ ଯାଇଛନ୍, ମତେ ଟିକେ ବତାବେ। ମୁଇଁ ତ ନାଇଁ ଯାଇ। ଆଉ ପହେଲା ହେସି ଇନୁ ଯାତ୍ରା ହେସି, ଛତର୍ ଯାତ୍ରା। ଆଉ ନେକ୍ସଟ ହେସି ଭବାନୀପାଟଣାରେ। ଆଉ ଆପଣମାନଙ୍କୁ ତ କହିଛେଁ, ମୁଇଁ ଇଟା ଭଏସ୍ ଓଭର୍ ଆଜି କରୁଛେଁ, ନାଇଁ ହେଲେ ଭିଡ଼ିଓଟା ହଉଛେ ଇଟା 8 ତାରିଖ ଦିନରଟା। ଆଉ ଆପଣମାନେ ଇନୁଟା କିଏ କିଏ ଦେଖିଛନ୍ କେଁ ଯେ ବତାବେ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍, ଯେନ୍ଟାକି ଆମେ ଟିକେ ବୁଲାବୁଲି କରବାର୍ ଲାଗି ଆସିଥିନୁ, ମାନେ ବାବୁକେ ନେଇକିରି ଆସିଥିନୁ। ଆଉ ଏଇଟା ଦେଖୁନ୍, ଦୁଇ ସାଇଡ୍ ଆଡ଼େ ମାନେ ଦୁକାନ ମାନେ ଗୁଡ଼ାଦୁ ଅଛି ଇନୁ ଲାଗିଛି। ଆଉ ଏଇଟା ବାବୁ ତାର୍ ବାପା କରି ଆଉଛନ୍ ଏଇଟା। ଆଉ ଇତାର୍ ମାନେ ଇନୁ ଗଲା ପରେ, ଆଉ ମାନେ ଖାଇକରି ଇନୁ କାଣା କାଣା ଯିମୁ, ଆଉ ଗଲା ପରେ ସେନୁ କାଣା କାଣା ପ୍ରୋଗ୍ରାମ୍ ବି ଅଛେ। ତ ଦେଖମୁ, ଆଉ ଆପଣମାନେ ବି ଭିଡ଼ିଓକେ ଲାଷ୍ଟ ଯାଏଁ ଦେଖୁନ୍ ଯେ ଆପଣ ବି ଦେଖିବେ ଆମର୍ ସାଙ୍ଗେ।